Jungle. ଖାଲି କାଉଁ, ଖାଲି କାଉଁ। ଆଉ ନାଇଁ ଶୁନେ ମୁଇଁ। ଏଡ଼େ ବଡ଼ ନୂଆଖାଇଟେ, ଇଟା ବର୍ଷେ ନୁହେଁ କି 2 ବରଷ ନୁହେଁ, 3-3 ବରଷ ହେଲାନ ଠକି ଚାଲିଛେ ମତେ। ଆଉ ନାଇଁ। ଯାହା ହେଇଯାଉ, ଯେନ୍ତା ହେଇଯାଉ, ଇ ବର୍ଷ ତ ଯିମି ମୋର୍ ସମ୍ବଲପୁର। ଆଉ ନାଇଁ ଶୁନେ ତାକର୍ କଥା। ଏ ମାଖନୁ, ଏଟା କାଣା କରୁଛୁ ୟାର? ଜୁହାର, ଜୁହାର ଆଜ୍ଞା, ଜୁହାର। କାଣା ଜୁହାର, ଜୁହାର, ଜୁହାର? ତୁଇ କାଣା ଟଣେଇ ଲେଖେନ୍ ପେଚେର୍ ପେଚେର୍ ହଉଛୁ ୟାର? କାଣା କହୁଛି ଆଜ୍ଞା? ମତେ ବଡ଼ ନୂଆଖାଇଟେ ଆସୁଛେ ବୋଇଲେ ଛୁଟି ଛୁଟା ଟିକେ ଦେତେ ବୋଇଲେ କହୁଥିଲି ମୁଇଁ, ଆଉ କାଣା କହେମି? ଶୁନ୍ ତ, ଏ ମାଖନୁ, ହଁ। ସେ ରାହୁଲର କଥା କାଣା ହେଲା ୟାର? 2 ଦିନ ହେଲା ସେ ନାଇଁ ଆସେ, ହାଁ? ସେ ସାଇଡ୍‌ର କାମ ତୁମେ ଦେଖୁଛ, ହାଁ? ତୁମର କାମ ନାଇଁ ସାର୍, ମୋର୍ ନୂଆଖାଇ ଛୁଟି ସାର୍। ବରଷକୁ ଥରେ ଆଏସି ସାର୍ ନୂଆଖାଇ। ନୂଆଖାଇ? ଇ ନୂଆଖାଇ କାଣା ୟାର? ଆଲୁ, ଟମାଟର, ମିର୍ଚା ମସଲା ଜାଣା ଆସୁଛେ, ସବୁ ତ ନୂଆ ଆସୁଛେ ନା ୟାର। ଏ, ଇତିକେ କାଣା ବାସି ପଖାଲ ଦଉଛ କେଁ ୟାର? ଇତିକେ ଇ ନୂଆଖାଇ ମୁଇଁ ବୁଲଛେ? ନାଇଁ ସାର୍, ସେଟା ନୁହେଁ ସେ। ନୂଆଖାଇ ଯିମି ମୁଇଁ, ସେଟା ଗୁଟେ ପରବ୍ ଆଏ, ତିହାର ଆଏ। କାଣ ଛୁଟି କହୁଛୁ ୟାର? କମ୍ପାନୀକେ ମୋର୍ କେତେ ପ୍ରୋବ୍ଲେମ୍ ଅଛି ଜାନିଛୁ, ହାଁ? କମ୍ପାନୀକେ ତୁଇ ବଢ଼ାବାର ପ୍ଲାନ୍‌ରେ ଅଛୁ କେଁ? ତମର କମ୍ପାନୀ ବୁଡ଼ଲେ ବୁଡ଼ୁ, ତୁମେ କାଣା ଜାନିଛ ହୋ ଆମର ନୂଆଖାଇ ତିହାର ବିଷୟରେ? ଏ ମାଖନୁ, କମ୍ପାନୀ ନୁ କାଣା ତୋର ନୂଆଖାଇ ବଢ଼ିଗଲାନ କେଁ ୟାର? ହଁ, ମୋର୍ ଲାଗି ମୋର୍ ନୂଆଖାଇ ବଡ଼ ଆଏ ହୋ। ନୂଆଖାଇ ବଡ଼ ଆଏ? ହଁ। ଏ ମାଖନୁ, ତୁଇ ମାସକେ 80,000 ଟଙ୍କା କମଉଛୁ ୟାର। ତୁଇ 80,000 ଟଙ୍କାକେ ଛାଡ଼ିକରି ତୁଇ ନୂଆଖାଇ ଯିମି ବୋଲଛୁ ୟାର, କମ୍ପାନୀକେ ବଢ଼ାବାର ପ୍ଲାନ୍‌ରେ ଅଛୁ କେଁ? 80,000 ତୁମର ଘରେ ରଖ ହୋ। ଯିବାରଟା ତ ମୁଇଁ ବାଧ୍ୟ ଯିମି। ନୂଆଖାଇରେ ଯିବାରଟା ମୋର୍ ସାର୍ ଆଏ। ଏ ମାଖନୁ। ହଁ। ଆରେ କଥାକେ ଟିକେ ବୁଝ ନା ୟାର। ଏନ୍ତା କାଣା ଅଛି ତୋର ନୂଆଖାଇଥି ୟାର, ତୁଇ 80,000 ଟଙ୍କାକେ ଛାଡ଼ିକରି ତୁଇ ଯିମି କହୁଛୁ? ହେଁ? ଆରେ ଆଜି ଖାଇଲେ ବି ନୂଆ, ଆରେ କାଲି ଖାଇଲେ ବି ନୂଆ। କି ଆମର ଘରେ ବାସି ବୁସା ତୋତେ ଦେଇ ଦେଇଛନ୍ ୟାର? ତମେ କାଣା ଜାନିଛ ହୋ ନୂଆଖାଇ ବିଷୟରେ? କାଣା କିଛି ନାଇଁ ଜାନି ହୋ, କିଛି ବୁଝବାର୍ ନାଇଁ। ନୂଆଖାଇ ବେଲେ ଆମର ସମ୍ବଲପୁରର ବଡ଼ ତିହାର ଆଏ। ଯିଏ ଯେନ ଥିସି ଘରକେ ଆଏସୁଁ, ସାଙ୍ଗେ ଖାଏସୁଁ, ସେଥିର୍ଲାଗି ବୋଲିକରି ମୁଇଁ ଯିମି ବୋଲୁଛେଁ। ଆଉ ତୁମର ପଇସାକେ ଜୁହାର ଭାଇ, ତୁମର କାମକେ ଜୁହାର, ମୁଇଁ ଚାଲଲି ମୋର୍ ସମ୍ବଲପୁର। ଏ ମାଖନୁ, ଆରେ କଥା ଟିକେ ବୁଝ ନା ୟାର। ଏ ମାଖନୁ ପାଗଲ ହେଇଗଲା ନା କେଁ? ଶଲା 80,000 ଟଙ୍କାକେ ଛାଡ଼ିକରି ଇ ଶଲା ସାମାନ୍ୟ ନୂଆଖାଇ ଯାଉଛେ। ନୂଆଖାଇ ତ କିଛି ଗୁଟେ ଥିବା ୟାର। ମତେ ଯାଇକି ଦେଖି ଲାଗବା। ମତେ ଯିବାକେ ପଡ଼ବା ସମ୍ବଲପୁର। ଆସୁ ମାଖନୁ, ଆସୁ। ଏ ମାଖନୁ! ଆରେ ଅଟକୁ ନା ୟାର, ଅଟକୁ, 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 ଅଟକୁ। ମୁଇଁ ଯିବାଟା ଯିମି, ଦେଖ, ମତେ ଅଟକା ଅଟକି ନାଇଁ କର। ଆରେ ମୁଇଁ ବି ତୋର ସାଙ୍ଗେ ଯିମି ୟାର, ମୁଇଁ ବି ଯିବାରକେ ଚାହୁଁଛେ ତମର ସମ୍ବଲପୁର। କେତେ ଯିବ? ହଁ ୟାର, ମୁଇଁ ଦେଖବାରକେ ଚାହୁଁଛେ ୟାର, ତୋର 80,000 ଚାକିରିକେ ତୁଇ ଯେନ୍ ଛାଡ଼ିକରି ଯାଉଛୁ କି ନି, ତୋର ନୂଆଖାଇ ଟିକେ ଦେଖବାରକେ ଚାହୁଁଛେ ମୁଇଁ, ଯିମା। ଦେଖବ ନୂଆଖାଇ? ଚାଲ ତମକୁ ଦେଖାମି ଆମର ସମ୍ବଲପୁର କେତେ କାଣା ବଢ଼ିଆ ଜିନିଷ ଅଛି। ଚାଲ, ଚାଲ, ଜଲଦି ଚାଲ, ଜଲଦି ଚାଲ। ହଁ, ନୂଆଖାଇ ଦେଖ, କେନ୍ତା ହେସି ଦେଖବ। ଚାଲ। No, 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 no. ଇ ମୋର୍ ପଇସା ପୁଇସି ପଡଲା ନା ରେ। ଏ, ପଇସା କାଁ ଦରକାର ରେ? ମୋର୍ ଭାଇ ଦରକାର ଆସବା। ନୂଆଖାଇ ଦିନ ନୂଆ କୁକୁଡ଼ାରେ ଭାଜ ଭାଜ ଘୁମୁରା। ଆହା। ଦେଖ ତ, ଫେର୍ ପିଇକରି ଆଇଛେ ଯେ, ଆ ଖାଲି ଘରକେ ଆ, ତୋର କିରଣ ଛଡ଼ଉଛେଁ, ଘରକେ ଆ ଖାଲି। ଆ ତ ଘରକେ ଆ ଖାଲି ତୁଇ। ଏ କନିଆ, ପାଏନ୍ ଟିକେ ଦେ ତ। ଆରେ ଅଲାଜୁକିଆ ବାଘଧରା ରଇଖିଆ, କାଏଲ୍ ପରେ ନୂଆଖାଇ ହେଲାନ ରେ। ଆର୍ ତୁଇ କେନ୍ ପଇସା ପାଇଲୁ? 5 ପଇସାର କମାନି ନି, ଆର୍ ତୁଇ ପିଇ କରି ଆଇଛୁ। ଆରେ କନିଆ, ପଇସା ଟେନସନ ନଉଛେ, ପଇସା ଇହାଦେ ବଲା ଇହାଦେ ଏଖନି ବାହାର କରମି ଜାନିଛୁ। ଖୋ, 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 ନାଇଁ କହନ, କାଏଲ୍କେ ନୂଆଖାଇଟେ ଆଏଲାନ, ଦେଖ ତ ପିଇ କରି କେତେ ଭାଷଣ ମାରୁଛେ ଯେ। ନୂଆଖାଇ ତ, ନୂଆଖାଇ କହୁଛୁ, ନୂଆଖାଇ, ନୂଆଖାଇ ଆର୍ କାଁ କାଁ ଖାଇବି ଖାମା ରେ କନିଆ, କାଁ ଟେନସନ ନଉଛୁ ତୁଇ? କାହିଁ ବିହା ହେଲି ଯେ ଦେଖ ତ ଇ ମଦୁଆ ଗୁଟେକେ, ସବୁ ଭୁଲ ମୋର୍ ମା ବୁଆର ଆଏ। ଛି ରେ, ତତେ କହି କରି କିଛି ଲାଭ ନାଇଁ ନ, ମୁଇଁ ଯାଏସି ମୋର୍ ମା ଘରକେ ପଲାମି। ହଁ, ମତେ କାଣା କହେବୁ? ସବୁ ଭୁଲ ତ ତୋର ମା ବୁଆର ଆଏ। ଯା, ଆରାମ ସେ ଯା। 2000 ଟଙ୍କା ଧରିକିରି ଆଇବୁ ଯେ, ଆଇଲେ ନୂଆ ଖାଏମା। ମୁଇଁ ତ ମତୁଆଲ। ଯାହା ଯୌତୁକ ଦେଇଥିଲେ ତ ଗହନା କରି କରି ଖାଇଲୁ ନ, ପିଇ ପିଇ ମଲୁ ନ। ଇ ନୂଆଖାଇକେ 2000 ଟଙ୍କା ଆନମି ଯେ ନୂଆ ଖାଇବୁ, ଲାଷ୍ଟକେ ମତେ ଖାଇଦେ, ମୁଇଁ ଭାବି ଯିମି। ଏ ସୋନିଆ, ତୁଇ ମୋର କନିଆ, ମୁଇଁ ତୋର ଦିବାନା, ଆର୍ ମତେ ଛାଡ଼ିକରି କେବେ ନାଇଁ ଯାନା। ପହଞ୍ଚିଲାନ ଆଜ୍ଞା, ପହଞ୍ଚିଲାନ। ଓଇଟା ତମର ଘରେ? ହଁ, ଏଇଟା ଆମର ଘରେ। ଓହୋ। ଜାଣିଛ? ହଁ। ନୂଆଖାଇକେ ଲେଥା ମାଖନ ଶାଗ କେତେ ଭଲ୍ ଲାଗ୍ସି। ଏନ୍ତା ଖାଇସୁଁ ଆମେ ନୂଆ। ତମକୁ ସବୁ ଦେଖାମି, ତୁମର ଚାରୁ ପାଏନ୍ ଭୁଲି ଯିବ ହୋ। ଚାଲ୍, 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 ଦେଖିନେମା ୟାର କେନ୍ତା। ସବୁ ହେବା, ସବୁ ହେବା। ହଁ, ସବୁ, ସବୁ। ମତେ ତମର ଭାଷା ଟିକେ ଶିଖାବ, ତେଲୁଗୁ ନ, ଏଣ୍ଡେ, ଏଣ୍ଡେ। ଏଣ୍ଡେ, ଏଣ୍ଡେ। ହଁ। ଆମର ସମ୍ବଲପୁରର ସଂସ୍କାର ତମକୁ ଦେଖାମି, ଚାଲ। ଦେଖିନେମା, ଦେଖିନେମା। ଦେଖ। ଏ ଓ ମା। ମୋର୍ ଦାଦା ଆଏ ହୋ ଏଇଟା। ଆଏ ଟିକେ ବେଶୀ ହେଇଛେ ଲେଖା ଲାଗୁଛେ। ବୋଉ, ଜୁହାର। ଏଇଟା ଆମର ମାଲିକ ଗୋ। ଉଲକି ହଉଛେ ଗୋ। ଏଇଟା ମୋର୍ ଦାଦା କାଁ ହେଇଛେ ଏନ୍ତା? ଛାଡ଼ ଇ ମତୁଆର କଥା। ତମେ କେତେ ଦୂର ଆସିଛ? ଆସ, ଆସ, ବସ, ପାନି ପୁନି ପିଇବ। ହଁ, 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 ଚାଲ ବୋଉ, ଚାଲ। ଏ ମା କନୁ। ଏଇଟା କି ତୋର ଦାଦା ଏ? ବାବୁ, ମୋର୍ ଦାଦା ଏ, ସାର୍, ଆଜ୍ଞା। ଏ ବେଟା। ଆସ ହୋ, କେତେ ଏ ମାଲିକ, ଖାଇଲା ବେଲେ ତ ଚଷମାଟା ଖୁଲ ହୋ। ଏ, ଖୁଲମା ୟାର। ତମକୁ ଲେଥା ମାଖନ ଶାଗ ଖୁଆମି। ତମର ଚାରୁ ପାନି ଏମାଣ୍ଡେ ଏମାଣ୍ଡେ ସବୁ ଭୁଲି ଯିବ, ହେଲା? ବସ। ବସ, ହଁ, ବସ, ବସ, ଦେଖିନେମା ୟାର କେନ୍ତା ଲାଗ୍ସି। ବସ, ବସ। ଖାଟା। ହଁ। ଦେଖବ ଖାନା ଆମର ଆରସା ପିଠା କେନ୍ତା ହେବା ଯେ। ହଁ, ହଁ, ଦେଖିନେମା। ଖିରି ପୁରୀ ଖାଇବୁ। ଖିରି ପୁରୀ? ହଁ। ଆଚ୍ଛା, ଠିକ୍ ଅଛି। ସବୁ ହେବା। ମତେ ଟିକେ ତମର ଭାଷା ଶିଖାବ ନ ହୋ। ଓ ଭାଷା? ହଁ। ଆରେ, ଅଳ୍ପ ଶିଖାବ, ବୁଝିଲୁ କି ନାଇଁ? ଆଚ୍ଛା, ଠିକ୍ ଅଛି। ହଁ। ବୋଉ ଦିଅ। ହଁ, ବସ, ବସ। ତୁମର ସବୁ ଆନ୍ଧ୍ର ଖାନା ଭୁଲି ଯିବ ହୋ। ବୋହୁ, ଦିଅ, ଭୋକ ଲାଗଲା ନ ଗୋ, ଜଲଦି ଦିଅ। ବାବୁ, ଭୋକ ଲାଗୁଛି। ଦାଦା, ବୋହୁ ଖଲି ଦନା ଟିପି ଟୁପା ନାଇଁ ଜାନନ୍ କେଁ ବାବୁ? ତୁଇ ଆମର କଲଚର ବିଷୟରେ ନାଇଁ ବତାବାର କେଁ? ଏଛନି ୟାର କେନ କଲଚର ହଉଛେ ଏଛନି, ଯେନ୍ତା ତ ହଉଛେ ଚଲୁଛେ ଆଉ। ସେ ଠିକ୍ ଅଛେ, ଛାଡ଼। ବୁଝଲି। ଦାଦା, ଏଥର ଚାଷ ନାଇଁ କରବାର କାଁ? ନାଇଁ କରିବ, ସେ ଖେତଟା ଗହନା ଦେଇ ଦେଇଛୁଁ। ଚାଷ ମାନେ କାଣା, ଧାନ ଚାଷ କରସ କେଁ ୟାର? ହଁ। ଆମେ ନୂଆଖାଇକେ ନୂଆ ଚାଉଲ ଧାନ ଖାଇସୁଁ। ନୂଆ ନୂଆ ଖାଇସ ନାଇଁ କେଁ? ଧାନର ଚାଉଲ। ଇଟା ନୂଆଟା? ବୋଉ, ଲେଥା ଦିଅ। ଲେଥା ରାନ୍ଧି ନାଇଁ ଜାନେ ଗୋ, ହେଥିର୍ ନାଇଁ ରାନ୍ଧି। ମାଖନ ଶାଗ ଦେ ରେ। ଟାଇମ୍ ନାଇଁ ହେଲା ଗୋ ଯେ ନାଇଁ ରାନ୍ଧି। ଭଲ୍ ହେଇଛେ ମାଲିକ? ଚାରୁ ପାନ୍ ମାଖନ ଶାଗ ଟିକେ ଖାଇଥିଲେ ନା, ଆଉ ଭଲ୍ ଲାଗିଲା। ଖାଇ ତ ଜାନିଲ ଆମର ସମ୍ବଲପୁର ରନ୍ଧା କେନ୍ତା ଯେ। କାଁ କରା ମାଲିକ? ବୁଝି ପାରୁଛେଁ ୟାର, ବୁଝି ପାରୁଛେଁ। ଚାରୁ ପାନ୍, ଇଡଲି, ସାମ୍ବର ସବୁ ଭୁଲି ଯାଇଛେ ତ। ୟାର, ବୁଝି ପାରୁଛେଁ ନା। ଏ ମା କନୁ। ହଁ, ମାଲିକ। ପାଏନ୍ ଟିକେ ମାଗା ନା ୟାର। ଦେବେ, ଦେବେ। ବୋଉ ଦିଅ, ପାନି ଦିଅ। ଓ ଦାଦା, କେନ୍ତା ବୋ? ଖାଇବାର୍ କେ ଦେଲେ ପାନି ଦେବାର୍ ନାଇଁ। ବତାବୁ ବୋଇଲେ କାଣା ଶିଖବେ? ଦେବେ ବୋ, ଦେବେ, ହରଭଜନ ଏକଲା କେତେ କାମ କରବା ବୋ, ଦେଖୁଛୁ ତ। ମା କନୁ, କାଣା ପ୍ରୋବ୍ଲେମ ହେଲା? ନାଇଁ, କିଛି ନାଇଁ, କିଛି ନାଇଁ ମାଲିକ, ଖ, ଖ। ଚାଲ ପିଲେ। ହଁ ଦାଦା, ହେଲା। ଚାଲ, ହଁ। ହାତ ଧୋଇବ, ଚାଲ। ଚାଲ ବାବୁ, ଉଠ। ଆଉ ମାଲିକ? ହଁ। କେନ୍ତା, ଭଲ୍ ଲାଗଲା? ଭଲ୍ ତ ଲାଗଲା ଯେ ୟାର, ତମର ଖାଟାଟା କି ନି, ପୁରା ମତେ ବହୁତ ଭଲ୍ ଲାଗଲା, ବୁଝିଲ କି ନି? ହେନିସ୍ତା ନାଇଁ କର ମାଲିକ, ଲେଥା ଖାଇଦି ତ, ମାଖନ ଶାଗ ଖାଇଦି ତ, ତମର ତାମିଲନାଡୁର ଖାନା ନାଇଁ ଯଦି ଭୁଲି ଯାଇଥିତ ବୋଇଲେ ମୋର୍ ନାଁ ଚେଞ୍ଜ କରିଦେଇଥିତି ମାଲିକ। ଆରେ ଖାଇଲି ପରେ ୟାର, ମୋର୍ ଚାରୁ ପାନି, ଇଡଲି, ସାମ୍ବର, ଚଟନି ଯାହା ଥିଲା ସବୁ ଭୁଲି ଗଲି। ଭଲ୍ ଲାଗଲା ତ ମାଲିକ? ପୁରା ଭାଇ ଏକ ନମ୍ବର ଲାଗଲା, ବୁଝିଲ କି ନି? ଲେଥା ଖୁଆମି ବାକି, ଫେର୍ ବି ଲେଥା ଖୁଆମି, ଆର ଥର ଆସଲେ ଖୁଆମି ଦେଖବ। ହଁ, ସିଓର ଖାମା ନା ୟାର। ଆଜ୍ ବି ଖାଇଲେ ନୂଆ, କାଲ୍ ବି ଖାଇଲେ ନୂଆ। ନାଇଁ, ନାଇଁ, ହେନ୍ତା ନୁହେଁ, ସେ ବରଷକୁ ଥରେ ଖାଇସୁଁ ନୂଆ। ବରଷକୁ ଥରେ ନୂଆ ଖାଇସ? ହଁ। ଆଚ୍ଛା, ଠିକ୍ ଅଛି। ବେଲେ ମାଲିକ, ଏଛେ ନୁହେଁ ସରେ ହେଲା, ଆଗକେ ଆଉ ଅଛି। ଏ ଟିକେ ବସୁଁ, ତାରପରେ ଯିମା ନୂଆଖାଇ ଭେଟ ଘାଟ ହେଇ। ନୂଆଖାଇ ଭେଟ ଘାଟ? ହଁ। ଫିର୍ ଭେଟ ଘାଟ ଫିର୍ କାଣା ୟାର? ଦେଖବ, ତମକୁ ଦେଖାମି କେତେ ନାଚ ଗାନା ଗୀତ, କେତେ କାଣା ହେସି, ମଉଜ ମସ୍ତି। ଏଟା ତମେ ନୂଆଖାଇ, ଏଟା ନୂଆ ଖାଇ ଯଉଁ, ନୂଆ ନୁହେଁ ଦେଖୁଁ, ନୂଆ ଦେଖମା ଯିନି। ଓ, ନୂଆ ଦେଖବାର କେ ବି ଲାଗବା? ହଁ, ଦେଖମା ନା, ଆଉ ତାରପରେ ଯାଇକରି ନୂଆଖାଇଟା କମ୍ପ୍ଲିଟ। ଓ ଆଚ୍ଛା, ଆଚ୍ଛା, ଠିକ୍ ଅଛି। ନୂଆ ଦେଖବାର। ବସୁନ୍ ଟିକେ, ଯିମା ମାଲିକ। ଆଚ୍ଛା, ଆଚ୍ଛା। ନୂଆ ଥି କାଣା ତମର କଲଚର ଦେଖମା, କଲଚର? କଲଚର ବିଷୟରେ ସବୁ ଅଛି ମାଲିକ, ବହୁତ କିଛି ଅଛି। ହେଲା, କେନ୍ତା ନୂଆଖାଇ ଭେଟ ଘାଟ ଅଛି ଦେଖବ। ଆଚ୍ଛା, ସବୁ ତ ଦେଖୁଛୁ ୟାର, ଆଗକେ ଆଉ କାଣା କାଣା ଅଛି କି ଦେଖମା। ଦେଖାମା, ଦେଖାମି। ଏ ମା କନୁ। ହଁ ମାଲିକ। କହ ଦେ, କହ ଦେ, କହ ଦେ। ଦେଖିନି ମାଲିକ, ମଡର୍ନ ଜମାନା, କାଁ କର୍ମା କହ, ସମ୍ବଲପୁର ବି ଡିଜିଟାଲ ହଉଛେ, ଚେଞ୍ଜ ହଉଛେ କି ସବୁ। ଲେକିନ ମାଖନ, ଗୁଟେ କଥା କହେମି। ତମର କଲଚର କେ ସଲାମ ଦେବାର କେ ପଡ଼ବା ୟାର। ଆଉ ନେ କହ ମାଲିକ। ଆରେ, ଇ ତ ଆମର ଆନ୍ଧ୍ରାରେ ବି ଥିଲା ନା ୟାର। ସବୁ ନୂଆ ନୂଆ ଅଛେ, ଇନୁ ପୁରୁଣା ଜିନିଷ ଆନିକି ଦେଖିଛୁ ଇନୁ। ବୁଝୁଛେଁ ମାଲିକ, ବୁଝୁଛେଁ ମୁଇଁ ସବୁ। ବାକି ଏନ୍ତା ନାଇଁ ଥାଏ ଆଗ। କେନ୍ତା ଥିଲା ୟାର, କେନ୍ତା କାଣା କହୁଛୁ? ଆଗ ଏନ୍ତା ଥିଲା, ଦେଖୁ ତ। ଦେଖଲ ମାଲିକ, ଏନ୍ତା ଥିଲା ଆଗ। ପହେଲା ମୋର୍ ସାଙ୍ଗର କେନୁ ଭେଟମା, ତାରପରେ ଯିମା, ହେଲା। ମୋର୍ ସାଙ୍ଗମାନେ ଦେଖବ କେନ୍ତା ଖୁସ୍ କରିଦେବେ ତମକୁ। ଓ ଭାଇ। ଖୁସ୍ ହେଇକରି ଅଛେ, ନାଇଁ କେଁ? ଖୁସ୍ ହେବ ପୁରା। ଆଚ୍ଛା, ଠିକ୍ ଅଛି। କେଦାର! ଓ ଆକାଶ। ହଁ। ଆସ, ଆସ, ନାଇଁ ଯିମା। ଇଟା କାଣା ବୋ, ଗାଁଲିଆ ଲେଖେ ଧୁତି ଧୁତା ପିନ୍ଧିକରି ବାହାରି। କିଏ ଆନଛ? ଏଟା କିଏ ଆନ? ଏଟା ମୋର୍ ମାଲିକ। ନମସ୍ତେ, ନମସ୍ତେ। ରାମ ରାମ। ନମସ୍ତେ, ନମସ୍ତେ। ନା କେନ୍ତା, ଭଲ୍ ଭଲ୍? ହଁ, ଆମେ ତ ଠିକ୍ ଅଛେ। ତ ଆପଣ ମାନେ କେନ୍ତା ଅଛେ? ଆଜ୍ ନୂଆଖାଇଟା ବୋ। ବଢ଼ିଆ। କାଏଁଟା? ନୂଆଖାଇ ପରେ। ହଁ ଯେ, କାଣା ହେଲା? ନୂଆ ନୁହେଁ ଖାଉ ବେଲେ? ଖେଲି ଖୁଲା ନାଇଁ ଯାଉଁ? କାଣା ଖେଲବୁ? ଲାଇନ୍ ମାରି ଯିମା ଯେ ବୋଲେ ଗେମ୍ ଖେଲି ଯାଇ। ଦେଖ, ଓଇ କେନ୍ ଜମାନା। ହେଟା ଖେଲବାଟା। ବାଟି ଖେଲବୁ, ବାଟି। ବାଟି ମଗେଇ ଦେଇ ମୋର୍ ଭାଇନୁ। ପଡ଼ିଆ ଆଡ଼େ ଯାଇଥିଲି କାଁ ବୋଲୁଥିଲି, କବାଡ଼ି କୁବାଡ଼ି ଖେଲୁଥିବେ ନି? ପଡ଼ିଆ ଦି କାଣା ଯିମା, ଯୋଉ ଆର୍ କେହି ନାଇଁ ନ ହେ ଜମାନା ଥି, ଇଛିନି ସବୁ ଲାଇନ୍ ମାରମା ଚାଲ୍ ରେ। କି କେନ୍ତା କରି ହିନ୍ଦୁ, ହେଁ? ଗୁଟେ ଟୁଇଲ୍ ଦେଖି ଯିଏ ବୋଲତେ, ଏଟା କେନ୍ ଗୁଟେ ଯାଇଥିଲା, ତାର ମାଉସୀ ଘର। ହଁ। ହେଲା, ଆଜିର୍ ଦିନେ ଏଇ ଯେ ନୂଆଖାଇ ଆଜକା। ହଁ, ହଁ। ପହେଲା ତୁରଲେ ଟୁକେଲ୍ ଦେଖି ଦେଇଛେଁ ପହେଲା। ମୁଇଁ ଉଷତ ହେଇକିରି ବାହାରି ବୁହୁରା ହେଇକିରି ଗଲି ବେଲେ ନିଜେ ସେଟିଂ ନାଇଁ ମାରି ଦେତା। ହେନ୍ତା କରୁଛୁ? ହଁ। ମୋର୍ ଲାଗି ଗୁଟେ ଦେଖ ବୋଲୁଛେଁ। ଯେ ନୂଆଖାଇ ଦବୁ, ଇ କଥାବାର୍ତ୍ତା ଟିକେ ନାଇଁ ଲାଗଲା ନା ହେତା। ନୂଆଖାଇ ଯେ ନୂଆ ତ ଖାଇ ସାଇଲାନ ବୋ। ଆ, ଥର ଥର ଖାଉଥିବୁ କେଁ? ଲାଇନ୍ ଲୁନା ମାରି ଯିମା ଚାଲ୍। ଯା, ଇଟା କାଣା ଧୁତି ଧୁତା? ହଁ, ଇଟା ଭଲ୍ ନାଇଁ ଦିଶବାର୍। ଯା, ଯା, ତୁଇ ପିନ୍ଧିକରି ଆବୁ ଯା, ଭଲଟା, ନୂଆଟା ଯା। ଆମର୍ କେନ୍ତା ଅଛେ ପୁରା? ବୁଟ୍ ସୁଟ୍ ମାରିକରି ଆବୁ ଯା। ତମର୍ ସାଙ୍ଗେ କଥା ଲାଗି କରି କିଛି ନାଇଁ ମାଲିକ। ଯାଅ। ଆଉ ଅଛେ ହେଲା, ତମକୁ ଦେଖାମି। ଚାଲ। ବେଲେ ଯାଅ, ଆମେ ଏକଲା ଯିମୁ, ଏକଲା। କେବେ ନା ବଦିଲା, କେବେ ନା ବଦିଲା। ଚାଲ, ଚାଲ। କେବେ ନା। ତମେ ଦେଖାମି ମାଲିକ, ତମକୁ ଦେଖାମି। ଆରେ ମା କେନୁ? ହଁ, ମାଲିକ। ତୁମର କଲଚର ମତେ ବହୁତ ବଢ଼ିଆ ଲାଗଲା ୟାର। ନାଇଁ କହ ମାଲିକ। ଏକ ନମ୍ବର, ପୁରା ଏକ ନମ୍ବର, ବୁଝିଲେ କି ନାଇଁ? କାଁ କରମି ମାଲିକ ମୁଇଁ? ତମକୁ ଭଲ୍ ଦେଖାମି ବୋଲି କହି। ଆର୍ ନି ଦିଖା ୟାର, ତୁମର ସମ୍ବଲପୁରର କଲଚର ମୁଇଁ ସବୁ ଜାନଲି ନାଇଁ ୟାର, ବୁଝିଲେ କି ନାଇଁ? ମାଲିକ, ଆଗୁ ଏନ୍ତା ଥିଲା ଜାନିଛନ୍? ଏନ୍ତା ଥିଲା। କେନ୍ତା ଥିଲା ରେ? କବାଡ଼ି କୁବଡ଼ା ଖେଲମା। କେଦାର। ଦାଦା ଜୁହାର ବୋ। ହଁ, ଦାଦା ଜୁହାର ବୋ। ନୂଆଖାଇ ଜୁହାର, ଜୁହାର। ଆଉ କେନ୍ତା ଅଛୁ? ବଢ଼ିଆ। ନୂଆ ନୂଆ କେନ୍ତା ଖାଇଲ? ଏକ ନମ୍ବର ଭାଇ, ଏକ ନମ୍ବର। ଆଉ ଘରେ ସବେ ଭଲ୍ ମାନଲ? ମସ୍ତ ଭାଇ। ଲେଥା କରିଦେଲ, ଲେଥା ମଖନ ଶାଗ। ଏକ ନମ୍ବର ରନ୍ଧା ହେଇଥିଲା ବୋ। ଭଲ୍ ହେଲା। ଘରେ ମା କସମ। ଆମର ବଢ଼ିଆ ହେଇଥିଲା, ଭଲ୍ ଲାଗଲା ପୁରା। ଭଲ୍ ଲାଗଲାନି? ହଁ, ଏକ ନମ୍ବର। ଯେ ଯିମା? ଯିମୁ? ଚାଲ। ଆଜ୍ ନୂଆଖାଇ ଦିନ ଆଇ ପରେ। ନୂଆଖାଇ ଦିନ ଆଇ ବୋଲେ ଟିକେ ଭଲ୍ ଲାଗବା। ନାଇଁ। ହଁ। କବାଡ଼ି ଖେଲମା। ଗଲେ କେତେ ଖୋ ଖୋ ଖେଲ୍, କବାଡ଼ି, କାଣା କାଣା ହଉଥିବା ଯେ ଦେଖବ ଖାଲି। ମାଲିକ। ଦେଖିନମା, ଦେଖିନମା। ସ୍ଥାନ ତ କବ୍ରସ୍ଥାନ ଲେଖା ରହିଗଲା ନା ୟାର, ଇନୁ ତ କେହି ନାଇଁ, ନାଇଁ, ଅଛନ୍, ଅଛନ୍, ଅଛନ୍ ମାଲିକ। ହେନ ବସିଛନ୍ ହେଲା। ହେଟା ମିଟିଂ କରୁଥିବେ କିଏ କାଣା କାଣା ଖେଲବା ଯେ। ହେନକେ ଯାଉଁ, ସବୁ ଗୁପା ସୁଲଝି ଯିବା। ଓହୋ, ତୁମର ଖେଲା ଗେମ୍ ହେବା, ହଁ, ଗେମ୍ ହେବା, ଗେମ୍ ହେବା। ଦେଖମା, ଚାଲ। ମତେ ମାରଛେ, ମାର, ହେ ସାଇଡ୍ ମାର। ଏ, ମାର, ମାର। ମାର ବେ, ମାର, ମାର। ରିଭାଇଭ କର, ରିଭାଇଭ କର, ରିଭାଇଭ କର, ରିଭାଇଭ। ଏ, ମତେ ଏ ମା ଖନୁ। ସମ୍ବଲପୁର ଡିଜିଟାଲ ହେଲାନ ହୋ, ଉତର, ଗେମ୍ ଖେଲୁଛନ୍। ଗେମ୍ ଖେଲୁଛନ୍? ହଁ, ଉତର, ଇବା, ଏଡ଼େ ମନୁଷ ବୁଝି ପାରମି ଆରେ ଭାଇ। ମୋର୍ ମା ର ମାର ହେଇଗଲେ ନା। ର, କେଦାର। ର ଭାଇ, ଖେଲଲା ବେଲେ ଦେବ ସବୁ। ଧର ତ ଶଲାକେ, ମାର, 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 ମାର। ମାର। ଏ, ପିଲା ମାନେ କାଇଁ ଗଲେ? ରିଭାଇଭ କରବି, ରିଭାଇଭ। ମୋର୍ ତ ଖାଇ, ମୋର୍ ତ ଖା, ମୋର୍ ତ ଖା। ଏ, ମୋର୍ ଦେଖ ଯେ, ମୋର୍। ଏ, କାଲିଆ। ଠିକ୍ ଅଛି। ଡାକ ବୋଏ। ଏ, ନ ଖେଲଲା ବେଲେ ଡିଷ୍ଟର୍ବ ନାଇଁ। ଡିଷ୍ଟର୍ବ ନାଇଁ। ଆଉ କବାଡି କୁବାଡି ନାଇଁ ଖେଲ କେଁ? କାଁ ବୋଲଛୁ ହୋ? ଆଜି ନୂଆଖାଇ ପରେ କବାଡି, ଖୋ ଖୋ ଖୁଆ କିଛି ନାଇଁ ଖେଲୁ କେଁ? ଯା, ହେଆଡ଼େ ଖେଲବୁ, ଯା, ଇନୁ ଖେଲଲା ବେଲେ ଡିଷ୍ଟର୍ବ ନାଇଁ, ଡିଷ୍ଟର୍ବ ନାଇଁ ଖେଲଲା ବେଲେ। ମା କି, ହ୍ୟାଲୋ ହୋ ମାଲିକ, ନାଚ ଗୀତ ଦେଖମା ଚାଲ, ନାଇଁ ଖେଲୁ ହେଲା। ନାଚ କାଏଁ ବେକାରଟାରେ ଗୋଡ଼ ହାତ ଭାଙ୍ଗବା, ନା ଖେଲୁ, ଚାଲ। ଧର, ଧର, ମାର, ମାର, କେନ୍ତା। ଦେଖବ କେନ୍ତା ହେସି ଯେ ହେଲା। କାଣା? କାଁ ହେଲା ୟାର, ତୁଇ ପ୍ରୋବ୍ଲେମ୍ ଥି ଫସି ଗେଲୁ କେଁ? ଇଟା ମୋର୍ ଆଖଡ଼ା ଏ ହୋ। ଆଖଡ଼ା ଶାଲ? ହଁ ହୋ। ଏ ମା କେନୁ? ହଁ ମାଲିକ। ଆରେ ଗୁଟେ କାମ କର ୟାର। ହଁ ମାଲିକ, କୁହ। ଚାଲ ଆମର ଆନ୍ଧ୍ରାକେ ପଲାମା। ଯିମା ମାଲିକ, କିନ୍ତୁ ଦେଖ ତ ଆଖଡ଼ା ଶାଲ କହୁଛୁ, ଇନୁ ସାଲେ ଗାଏ ବାନ୍ଧି ଦଉଛନ୍ ୟାର। କାଁ କରମା ମାଲିକ, ପୁରୁଣା ନୁ ନୂଆ ହେଲାନ, କିଛି ଡିଜିଟାଲ ହେଲାନ। ଆରେ ତୋର ଇଜ୍ଜତ କର ୟାର, ମୋର ବି ଇଜ୍ଜତ ଟିକେ କର। ବୁଝୁଛେଁ। ଆନ୍ଧ୍ରାର ମୁଇଁ କେଡ଼େ ମାଲିକ ଜାନିଛୁ? ବୁଝୁଛେଁ ମାଲିକ। ତୁଇ ବି କେଡ଼େ ମ୍ୟାନେଜର ଜାନିଛୁ? ତମକୁ ଖରାପ ଲାଗୁଥିବା, ତମର ଆଖି ମିଶାବାର। ଖରାପ କାଣା ୟାର, ମୋର ମାଥା ଗରମ ହେଇଗଲା ନା, ବୁଝିଲୁ କି ନି? ଅଛେ, ଫେର ବି ଅଛେ ମାଲିକ। କାଣା ଅଛେ ୟାର, ନାଚ ଗାନା ସବୁ ତ ଦେଖାଲୁ ନ, ତୋର ଜୁହାର ସୁର ସବୁ ଦେଖାଲୁ ନ, ତ କାଣା ଦେଖବାର ବାକି ଅଛେ? ହେଲା ମାଲିକ, ମୋର୍ ଭୁଲ ହେ, କିନ୍ତୁ ଆଉ ନାଇଁ, ମୁଇଁ ଆସୁଛେଁ ମାଲିକ। ହଁ, ଆସୁଛେ କହେସି। ହଁ, ବାହାର କର ଟିକେ ହୋ। କାଣା କି? ମାନ୍ଦଲ ଟିକେ ଆନ। ନୂଆଖାଇ କେନ୍ତା କର୍ମା ନାଇଲେ? ନୂଆଖାଇ କାଇଁ ନା? ହଁ। ଚିନ୍ତା ନାଇଁ କର, ମୁଇଁ ତ। ମୋର୍ ମାଲିକ ପୁରା ବୟା କରିଦେଲା ନା। ଧରିକି ଆଉଛେଁ। ଯେ ମିତ, ଶୁନ ତ। ହଁ ମିତ। ହାତୀ ଚିନ୍ତା ନାଇଁ କର ତୁମେ ମିତ। ନିଅ। ହେଲା। ଧର, ତୁମେ ବି କାଣା ଖୁସ୍ ରହବ ନୂଆଖାଇ ଦିନ। ହଁ ମିତ, ମୁଇଁ ଧରିକି ଆସୁଛେଁ। ତୁମେ ଅଟକି ତ। ଜଲଦି ଆନ, ଜଲଦି ଆନ, ଜଲଦି ଆନ, ଜଲଦି ଆନ, ଜଲଦି ଆନ। ହଁ। ଅଛେ ଇନ ହେଲା? ହଁ। ମିତ? ହଁ ମିତ। ହଁ, ଆନ୍ଧ୍ରାକେ ଦେଖେଇ ଦେମା ହେଲା, ସମ୍ବଲପୁରୀ କାଣା ଅଛି। କାଣା ଅଛି ପୁରା ଦେଖମା, ଦେଖବ। ବଜ ମିତ, ବଜ। କେନ୍ତା ବାଜବା ସମ୍ବଲପୁରୀ ଦେଖବ। ବଜ। ଏ, କିତା କିଡ଼ି କିଡ଼ିତା, କିଡ଼ା କିଡ଼ିତା, କିଡ଼ା କିଡ଼ି କି କିତା। କିତା କିଡ଼ା କିତା, କିଡ଼ା କିତା, କିଡ଼ା କିଡ଼ି କି କିତା। କିତା କିତା କିତା, କିଡ଼ା କିତା କିତା। ମାଖନୁ କାଁ କରୁଛି କାଇନା? ରେ ମାଖନୁ, ପାଗଲ ପୁଗଲା ନ କାଇନା, ଜଙ୍ଗଲକେ ଆସିର୍ ମାନ୍ଦଲ ପିଟୁଛୁ ଯେ। ଏ ପାଗଲ କାକେ କହେସି ୟାର? ହେଁ? ହାଦେ କେ ଚିହ୍ନିଛୁ? ହେଁ? ହେ ଆନ୍ଧ୍ରାନୁ 80,000 ଟଙ୍କା ଦରମା ପାଏସି, ଜାନିଛୁ କି ନି? ମୁଇଁ ତାର ମାଲିକ ହେଁ। ହେଁ? ଆରେ ଓ ତୁମର କଲଚରକେ ନେଇକେ ସେ ପାଗଲ ହେଇଗଲା ନା ବିଚରା, ହେଁ? ସେ ନାଚୁଛେ। ତୁମେ ତୁମର କଲଚରକେ ବରବାଦ କରୁଛେ କାଁ ୟାର? ପାଗଲ କାକେ କହେସି ବୋ? ତୁଇ ଇନୁ ଖଞ୍ଜନି ପିଟ, ମୁଇଁ ଯାଇକରି କେନ୍ତା ଡ୍ୟାନ୍ସ କରମି ଦେଖବୁ, ଆନ୍ଧ୍ରାନୁ ଆସିକରି କେନ୍ତା ଡ୍ୟାନ୍ସ କରମି ତୁମର ସମ୍ବଲପୁରୀ କଲଚରରେ, ହେଁ? ତୁମେ ମାନେ ଖଞ୍ଜନି ପିଟ ବୋ। ଏ ମାଖନୁ, ମୁଇଁ ଯାଉଛେଁ ରେ ତୋର ନିକେ। ବା ଠିକ୍ କହୁଛେ ତ। ଆନ୍ଧ୍ରାନୁ ଆସିକରି ଆମର ନୂଆଖାଇ ତିହାର ତି ନାଚୁଛେ, ଆରାମେ ନ ଅଛୁ। ଏ ରୁନି, ମୁନି, ପିଙ୍କି, ଆସ ରେ। ମୋର୍ ସମ୍ବଲପୁରର୍ ଟାଉନ୍ ଥାନା, ଗାଁ ଗହଲି ସାହି, ଏନ୍ତା ଭାବେ ଲୋକ୍ ବଦିଲବେ, ମୁଇଁ ନାଇଁ ଜାନିଥାଇ। ପରବ୍ ତ ପରବ୍, ବଡ଼୍ ପରବ୍, ଆମର୍ ନୂଆଖାଇ। ଦୁଇଟା ଭାଇ ବିଛଡ଼ି ଯାଏସନ୍ ଗୁଟେ ଘରେ ଥାଇ। ମାନ ସଂସ୍କାର ଭୁଲି ଯାଉଛନ୍ ସମ୍ବଲପୁରେ ଥାଇ। ଏନ୍ତା ଭାବେ ଲୋକ୍ ବଦିଲବେ, ମୁଇଁ ନାଇଁ ଜାନିଥାଇ। କେନ୍ତା କରି ଆନ୍ମି ମୁଇଁ ମୋର୍ ସେ ନୂଆଖାଇ, ଆଘ ଯେନ୍ତା ଖାଉଥିଲୁଁ ମିଲିମିଶି ଦଦା ଭାଇ। ସେ ଦିନର୍ ନୂଆଖାଇ ପଲେଇ ଆସୁ ମୋର୍ ଭାଇ। ଜୁହାର୍ ମୋର୍ ନୂଆଖାଇ, ଜୁହାର୍ ମୋର୍ ନୂଆଖାଇ, ଜୁହାର୍ ମୋର୍ ନୂଆଖାଇ।